ଫ୍ରେଣ୍ଡସ୍, ଆମର ଆମ୍ ତୋରନ୍ ଦିଆ ସରିଲା ଦିଆଲି ଲାଗି। ଆଉ ଏଇଟା ଦେଖୁନ୍, ମୁଇଁ ରଙ୍ଗୋଲି କାଟବାରଟା ଷ୍ଟାର୍ଟ କଲିନ। ଟାଇମ୍ ହେଇଯାଇଥିଲା ନ ଆମର ପ୍ରାୟ 4:30 ଆଡ଼େ। ହେତ୍କି ବେଲେ ଷ୍ଟାର୍ଟ କରିଛେଁ ମୁଇଁ, ସବୁ କାମ୍ ଧାମ୍ ସାରିଲି ଆଉ ତାପରେ ଯାଇକରି ଏଇଟା ଷ୍ଟାର୍ଟ କଲି ରଙ୍ଗୋଲି ଦେବାରଟା। ଆଉ ବଂଶ ବିତବିତା କରୁଥିଲା ଯେ ତାକେ ଏଇଟା କବାଟ ଦେଇଥିଲି ଭିତରେ, ଆଉ ସେ ଥିଲା ତାର୍ ବାପା ସାଙ୍ଗେ। ତାପରେ କାନ୍ଦଲା ଯେ ତାପରେ ଏଇଟା ଗେଟ୍ ଦେଇ ଦେଇଛେଁ, କବାଟ ଖୋଲି ଦେଇଛେଁ। ଦେଖୁନ୍, ଗୋଡ଼ ହାତ କାଢୁଛେ, କାନ୍ଦୁଥିଲା ନ। ବନେଇ ନାଇଁ ତ ସବୁ ଲିଛି ଦେଇଥିତା। ବାକି ପଛେ ଯେତେବେଲେ ବନେଇ ବୁନା ସାରିଲି, ତାକେ ମନା କଲି କି ନାଇଁ ମାଡ଼ବୁ ବୋଲି, ବୋଇଲେ ସେ ସାଇଡ୍ ସାଇଡ୍ ଆଡ଼ୁ ଜାନା ଆନା କରୁଥିଲା, ନାଇଁ ମାଡ଼ି ଛୁଆ। ଆଉ ଆରାମସେ ସାଇଡ୍ ସାଇଡ୍ ଆଡ଼ୁ ଯାଏ, ଟିକେ ବି ନାଇଁ ମାଡ଼ି କି ନାଇଁ ପୁଛି, କିଛି ବି ନାଇଁ କରି। ଆଉ ତାର୍ ପରେ ଗାଧି ପାଧି କରି ପୂଜା ପାଠ ଆମର ଷ୍ଟାର୍ଟ କର୍ମା। ଆଲତି ଫେର୍ କରବୁ। ପଛଆଡ଼େ ଦେଖିକିରି ବତୀ ମାନେ ଅଛେ। ଶାଢ଼ୀ ବୁତି ହେଲା। କେନ ବୁତି ହେଲା? ବତୀ ମାନେ। ହେଲା। ନାଇଁ ହେ, ହେଇଥିତା। କେନ୍ଦ୍ରା ଅଛେ ତାହେଲେ, ଗୁଟେ ଜଲା, ବେଶୀ ନି ଜଲା। ଅଧାରୁ ନି ଲିଭେ, କେନ୍ଦ୍ରା ହେଟା ଜଲୁଛେ। ହ୍ୟାଲୋ ଫ୍ରେଣ୍ଡସ୍, ବହୁତ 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 ସାରା ସ୍ୱାଗତ ଆପଣମାନଙ୍କୁ ୱାନି ଭେରାଇଟି ଚ୍ୟାନେଲର ଆଜିର ଭିଡ଼ିଓକେ। ଆଉ ଫ୍ରେଣ୍ଡସ୍, ମୋର ଆଡ଼ୁ, ମୋର ଫ୍ୟାମିଲି ଆଡ଼ୁ ଆପଣ ସମସ୍ତଙ୍କୁ wish you a happy and safe Diwali. ଆଉ ଭଲ୍ ଭଲସେ ସମସ୍ତଙ୍କର ଦିୱାଲି କଟୁ, ଆଉ ଏ ବର୍ଷଟା ବହୁତ ଭଲସେ ଯାଉ, ଏଇଟା ହିଁ ମୋର ଭଗବାନଙ୍କ ଠାନେ ପ୍ରାର୍ଥନା। ଆଉ ମୋର ପୂଜା ପାଠଟା ସରିଲାନ ସାଙ୍ଗମାନେ, ଆଉ ଘରେ ଆମର ଦୀପ ଲଗା ହେଲାନ, ଆଉ ଦେଖଉଛେଁ ବି ଆପଣମାନଙ୍କୁ କେନ୍ତା ଲାଗୁଛେ ଯେ। ଚାଲୁନ୍, ଆଉ ଆଜିର ଭିଡ଼ିଓ ଯଦି ଭଲ ଲାଗବା ନିଶ୍ଚୟ ଲାଇକ୍ କରିଦେବେ, ସେୟାର କରିଦେବେ। ଯେନ୍ମାନେ ମୋର ଚ୍ୟାନେଲରେ ନୂଆ ଭିଜିଟ୍ କରୁଛନ୍ ସବସ୍କ୍ରାଇବଟେ କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ରେ କ୍ଲିକ୍ କରିକି ଅଲ୍ ଅପସନ୍ରେ କ୍ଲିକ୍ କରିଦେବେ ମୋର ସବୁ ନୂଆ ଭିଡ଼ିଓ ମାନଙ୍କ ନୋଟିଫିକେସନ୍ ପାଇବାର ଲାଗି। ତ ଚାଲୁନ୍ ସାଙ୍ଗମାନେ, ଆଜିର ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ସିଢ଼ିକେ ଚଢ଼ଲା ପରେ ଦେଖୁନ୍, ଏଇଟା ଆମର ତୁଳସୀ ଗଛ ପାଖେ ଏଇଟା ଦୀପ ଦିଆହେଇଛେ, ବାଲକୋନିରେ ଦୀପ ଦିଆହେଇଛେ। ଆଉ ଏଇଟା ଘର କାଟ ଦେଖୁନ୍, ଆମର ରଙ୍ଗୋଲି, ମୋର୍ ରଙ୍ଗୋଲି ପୁରା ତ ଆପଣମାନଙ୍କୁ ନାଇଁ ଦେଖେଇଥାଏ ନା, ତ କମ୍ପ୍ଲିଟ୍ ହେଲା ପରେ ଦେଖୁନ୍ କେନ୍ତା ଲାଗୁଛେ ଯେ କହେବେ। ଆଉ ହଡ଼ବଡ଼ି ଥି ବେଶୀ ବଡ଼ଟା ନାଇଁ ବନେଇ ପାରି ନା ସାଙ୍ଗମାନେ, ଯେନ୍ତା ହେଇଛେ, ମାନେ ଯେତ୍କି ପାରିଲି ହେତ୍କି ଏକା ବନାଲି। ଆଉ ଏଇଟା ଗୁଟେ ବେଡରୁମ୍ ଏ, ବାକି ଏଇଟାକେ ସାମ୍ପଲ୍ ରୁମ୍ କରିଛନ୍, ଆମେ ମହାପ୍ରଭୁ ରଖିଛେ, ଯେନ୍ତା କି କହିଥିଲି ଗୁଟେ ବେଡରୁମ୍ ୟୁଜ୍ ନାଇଁ ହେବାର୍, ସେନ ମୁଇଁ ମହାପ୍ରଭୁ ରଖିଛେଁ ବୋଲିକିରି। ଆଉ ଆମର ଲକ୍ଷ୍ମୀ ମା ପହଲା କରି ବସା ହେଇଛନ୍, କେନ୍ତା ଲାଗୁଛନ୍ ଯେ କହେବେ ମତେ। ଏଇଟା ମହାପ୍ରଭୁ ରଖିଛେଁ ମୁଇଁ ଇନ। ଆଉ ଇନ ତ ମହାପ୍ରଭୁ ଘର ଏକ୍ସଟ୍ରା ନାଇଁ ଦେଇ ଘରେ, ତ ମୁଇଁ ହେନ ମହାପ୍ରଭୁ ରଖିଛେଁ। ଆଉ ଏଇଟା ଆମର ବେଡରୁମ୍, ବେଡରୁମ୍ ବାଟେ ବି ଦୀପ ଲାଗିଗଲାନ। ଆଉ ଏଇଟା କିଚେନ୍, କିଚେନ୍ ବାଟେ ବି ଦୀପ ଲାଗିଛେ, ଭିତରେ ବି ଗୁଟେ ଦୀପ ଲଗେଇ ଦେଇଛେଁ। ଆଉ ଆମର ବାହାର ଏଇଟା, ବାଲକୋନିରେ ଏଇଟା। ଆଉ ଉପରେ ସାଙ୍ଗମାନେ କାହାରି ମାନେ ପ୍ରତୀକ୍ଷା ଘରେ କେହି ନାଇଁ ଥାଇ, ମୁନି ନାନୀ ଏକଲା ଥିଲେ, ତ ସେ ଦୁଇ ଚାରିଟା ଦୀପ ଜାଲିଥିଲେ, ଆଉ ଦାଦା ଘରେ ବାହାରକେ ଯାଇଥିଲେ। ଆଉ ଏଇଟା ଦେଖୁନ୍, ଦୁଇ ବାପ ଖେଲୁଛନ୍ ଝିରଝିରି। ଧର୍, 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 କିଛି ନାଇଁ, କିଛି ନାଇଁ, ଧର। ଏ ଦେଖ, ଏ ଦେଖ। ଶୁଖେଇ ଦେଇଥିଲେ ତେତା। କିଛି ନାଇଁ, ହେଟା କର। କିଛି ନାଇଁ ବେଟା। ଖାଲି ହାମା ହାମା ହଉଥିବୁ କେଁ? ଏ ଦେଖ, ଏ ଦେଖ, ଏ ଦେଖ। ଉପରକେ କର, ଉପରକେ କର। ଦିହ ପାଖକେ ନାଇଁ ନିଅ, ଦିହ ପାଖକେ ନାଇଁ ନିଅ, ନିଆଁ ଛିଟକି। ଏ ଦେଖ, ଏ ଦେଖ, ଏ ଦେଖ, ଏ ଦେଖ। ଡର, ହଁ। ଫିକି ଦେ, ଫିକି ଦେ, ଫିକି ଦେ, ଫିକି ଦିଅ। ପକା, ପକା। ଫିକି ଦେ। ଆଉ ନାଇଁ ଡରେ। ହଁ, ଫିକି ଦେ, ଫିକି ବେଟା। जोर से। अरे। ଫିକି ଦେ। ପକା। ଫିକ୍। ଧର। ଧର। ତୋର୍ ଦିଦି ଥିଲେ ବନ୍ଧୁକ ଫୁଟେଇଥିତା। ଏଟା ନାଇଁ ଫୁଟଲା। ନାଇଁ ଫୁଟେ ଏଟା। ଧର। ଧର। ପକା। ଦିଦି। ଧର। ପକା। ତୋର୍ ହାତ ଧୋବ ବାକି। ପକା। ପକା। ଦିଅ ମତେ ତ। ତାର ଗୋଡ଼ ମତେ ଦୁଇ ଚାରିଟା ଦିଅ। କାହିଁ ଦେବ ନା? ତାର ଗୋଡ଼ ପାଖେ ଦେଖ। ଆଉ ଝିରଝିରିକେ ବଂଶ ବହୁତ ହି ଡରୁଥିଲା। ଆଉ ଗଲା ବର୍ଷ ତ ସାଙ୍ଗମାନେ 4 ମାସ କି 5 ମାସ ହଉଥିଲା ତାକେ, ତ ସେ କିଛି ବି ନାଇଁ ଜାନିଥାଇ ନା। ଏଇ ବର୍ଷ ପହଲା ଦେଖୁଛେ ଫୁଟକା, ଆଉ ଫୁଟକା କେନ୍ତା ଫାଟସି ବେଲେ ଢୋ ବୋଲୁଛେ ଖାଲି। ଆଉ ଆମର୍ ଘର୍ ଚାରିଆଡ଼େ ଦେଖୁନ୍, ଲାଇଟ୍ ଆଜି ଦିଶୁଛେ, ଜନା ପଡୁଛେ, ନାଇଁ ହେଲେ ସବୁ ପୁରା ଅନ୍ଧାର ଦିଶସି। ଆଉ ଆଜି ସବୁଆଡ଼େ ଲାଇଟ୍ ଲଗେଇଛନ୍, ଲିଚୁ ଲାଇଟ୍ ସବୁଆଡ଼େ ବୋଲିକିରି ଲାଇଟ୍ ଟିକେ ଜନା ପଡୁଛେ, ନାଇଁ ହେଲେ ପୁରା ଅନ୍ଧାର ଥିସି। ଆଉ ସେ ପପ୍ ଟିକେ ହେନ୍ତା ଧରୁଛେ, ଯେନ୍ ମାନେ ଫିକିଦେଲେ ଫାଟି ଯାଏସି କିନି, ହେଟା ଟିକେ ଟିକେ ଧରୁଛେ। ଆଉ ଝିରଝିରି ବିଲକୁଲ ହିଁ ନାଇଁ ବୋଲୁଛେ। ଆଉ ତଲେ ବି ଏଇଟା ଫୁଟକା ଫୁଟକି ଫୁଟଉଥିଲେ ସମସ୍ତେ। ଆଉ ଫୁଟକା ଫୁଟକି ଆମର୍ ତ ବେଶୀ ହେନ୍ତା କିଛି କରା ନାଇଁ ହେଇ। କେନ୍ତା ବେଲେ ଇ ବି ନାଇଁ ଯାଇ କାହିଁ ଖେଲବାର୍ ଲାଗି, ତ ଦାଦା ସାଙ୍ଗେ ଅନନ୍ତ ଦା ଘରେ ହେଦିନ ଯାହା ଫୁଟାଲି ହେଟା। ଆଉ ନାଇଁ ଫୁଟା ଫୁଟି କରିନ। ଆଉ ଆମେ ଖାଲି ଝିରଝିରି ଆଉ ପପ୍ ଆଣିଥିଲେ, ହେନ୍ତାଟା ସବୁ ଛୋଟ ଛୋଟଟା ଆଣିଥିଲେ, ବଂଶ ଦେଖବା ବୋଲିକିରି। ତ ଏଇଟା ମୁଇଁ ଝିରଝିରି ଟିକେ କରୁଥିଲି। ମୋର୍ ବି ଏତେ ସଉକି ନାଇଁ ସେ ଫୁଟକା ଫୁଟକି ଫୁଟାବାରଟା, ଆଉ ନାଇଁ ଇଚ୍ଛା ଲାଗବାର୍ ବି ଏବେ ଆଉ। ଦେଖ, ଦେଖ। କିଛି ନାଇଁ ହୁଏ, କିଛି ନାଇଁ ହୁଏ, କିଛି ନାଇଁ ହୁଏ। ବାପା ଅଛନ୍, ବାପା ଅଛନ୍। ଗରମ ଲାଗବା ରେ। କିଛି ନାଇଁ ହୁଏ ବେଟା। ଏ ଝିରିଝିରି କର। ଢୋ କଲା। ଆଉ ତାକେ ଦେଖୁନ୍, ଝିରିଝିରି କରାବାର୍ ଲାଗି ଚେଷ୍ଟା କରୁଛନ୍, ବାକି ସେ ପଲେଇ ଯାଉଛେ ଡରିକିରି। ବହୁତ ଡରୁଥିଲା ତ ବେଶୀ ଆଉ ତାକେ ବାଧ୍ୟ ବି ନାଇଁ କରେ, ମନା କଲି ନାଇଁ କର ବୋଲିକିରି, ଥାଉ ବୋଲି। ନାଇଁ ବେଟା। ହେଲା ଯେ। ହଉଛେ, ହଉଛେ। ହଉଛେ, ହଉଛେ, ହେଲା। ହଁ। हमाके मामाम ଟିକେ दे दो बुझा तो बेटा। हमाके मामाम, मामाम दे दो बुझा तो। जा। जा। मामाम, मामाम दे दे। ହଁ, ଦେ ଦେ ମାମା। ହଁ, ହାମା। ମାମାମ ଟିକେ ଦେଇଦିଅ। ମାମ ଦେଇଦିଅ। ହାମା କେନ୍ତା କରସି କି ବେଟା? ହାମା କେନ୍ତା କରସି କହ? ହାମା ବୋଲସି, ହଁ। ଆଉ ଘୋଡ଼ା କେନ୍ତା ଚାଲସି? ଘୋଡ଼ା କେନ୍ତା ଚାଲସି? ଟିକ୍, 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 ଟିକ୍। ଆଉ ତ ଫ୍ରେଣ୍ଡସ୍, ଏଟା ମୁଇଁ ଆସିଗଲି ନା କିଚେନ୍‌କେ ଆମର୍, ଆଉ ଫେର୍ ସେ ହି ରନ୍ଧା ବଢ଼ା କାମ ଥି। ଆଉ ପୁରୀ ତରକାରୀ ଟିକେ ବନଉଛେଁ, ଆଉ ଗ୍ରୀନ୍ ମଟର ଆଲୁ ତରକାରୀ ଟିକେ ବସେଇଛେଁ, ଆଉ ଅଟା ଚିଟକି ଦେଇଛେଁ, ପୁରୀ ବନାମି। ପହଲା ତ ବଂଶକେ ଖୁଏଇଦେମି, ତାର୍ ଲାଗି ଭାତ ବନେଇ ଦେଇଛେଁ। ତାକେ ପୁରୀ ନାଇଁ ଦିଏ, ହେନ୍ତା ଟିକେ ଅଧିକ ମୋର୍ ସାଙ୍ଗେ ଖାଇଲେ ଖାଇସି, ଆଉ ନାଇଁ ତ ପୁରୀ ତାକେ ପୁରା ନାଇଁ ଦିଏ ଖାଇବାର୍ ଲାଗି। ଟିକେ ଅଧିକ ମୋର୍ ସାଙ୍ଗେ କି ତାଙ୍କର୍ ସାଙ୍ଗେ ଖାଇବା ବେଲେ ଖାଇବା। ତ ଗ୍ରୀନ୍ ମଟର ଆଲୁ ଏଇଦି ବସେଇଛେଁ, ଲେସୁନ୍ ଦେଖୁନ୍, ଏଟା ମସଲା ବେଲେ ଖାଲି ପାଉଛେ ଆଉ ଟମାଟୋ ଦେଇ ଦେଇଛେଁ, ଆଉ କିଛି ବି ନାଇଁ ଦେଇ। ମାନେ ଧନିଆ ଜିରା ପାଉଡର, ହଲ୍ଦି ଆଉ ମିର୍ଚା ଗୁଣ୍ଡ ହେତ୍କି ନ ଦେଇକିନା ବନଉଛେଁ। ଆଉ ଗ୍ରୀନ୍ ମଟର ଆଲୁ ତରକାରୀ ବନାମି, ଆଉ ପୁରୀ ଟିକେ ବନାମି, ଆଉ ସୁଜି ପାଏସ୍ ଟିକେ କରିଦେମି। ହେତ୍କି କରମି ବୋଲି ଭାବିଛେଁ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଆଜିର ବ୍ଲଗ୍ କଣ୍ଟିନ୍ୟୁ କରୁ। ଆଉ ବି କାଣା ହେଇପାରୁଛେ ଯଦି ଆଗକେ ଦେଖଉଛେଁ ଆପଣମାନଙ୍କୁ। ତ ବଂଶକେ ଖାନା ପିନା କରେଇକିନା ମୁଇଁ ଏଇଟା ପୁରୀ ଟିକେ ଛାନବାର୍ ଲାଗି ଆସଲି, ତରକାରୀ କରିଦେଇଥିଲି ନ, ତାକେ ଖୁଏଇଦେଲି ପହଲା, ତାରପରେ ଏଇଟା ପୁରୀ ଟିକେ ବନଉଛେଁ। ଆଉ ପୁରୀ ବନାଲା ପରେ ଆମେ ଖାନା ପିନା କରମୁ। ତ ଆଜିର ବ୍ଲଗ୍ ଇନ ହିଁ ଏଣ୍ଡ କରୁଛେଁ ସାଙ୍ଗମାନେ। ଆଉ ଭଲ୍ ଲାଗ୍ବା ଯଦି ନିଶ୍ଚୟ ଲାଇକ୍ କରିଦେବେ, ସେୟାର କରିଦେବେ, ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଭିଜିଟ୍ କରୁଛନ୍ ସବସ୍କ୍ରାଇବ୍ ଟେ କରିଦେବେ।